ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଦେଖୁନ୍, ଇଟା କାର୍ତ୍ତିକ ପୁନିର୍ ଲାଗି ଆମେ ଇଟା ଅଏଁଲା ତଲ୍ ଦିନ ଯାଉଛୁଁ, ଆସିଛୁଁ ଡଙ୍ଗା ଘିନି ବେଲବୁଡ଼େ। କାର୍ତ୍ତିକ ପୁନିର ଆଘର୍ ଦିନ ଦେଖିପାରୁଥିବେ, ଇଟା ଦୁଇଟା ଡଙ୍ଗା ଘିନି ସାଇଲୁନ। କେନ୍ତା ସୁନ୍ଦର୍ ସୁନ୍ଦର୍ ଡଙ୍ଗାମାନେ ଅଛେ ଦେଖୁନ୍ ସାଙ୍ଗମାନେ। ଆଉ ଇଟା ଆମେ କାର୍ତ୍ତିକ ପୁନି ଦିନ ସକାଲେ ଡଙ୍ଗା ଭସେଇ ଆସ୍ଲୁନ, ଦେଖିପାରୁଥିବେ ଇଟା। ବହୁତ ଭିଡ଼୍ ଥିଲେ ଦେଖୁନ୍, କେତେଟି ଡଙ୍ଗାମାନେ ଓହ୍ଲେଇଥିଲେ ଯେ ଦେଖୁନ୍ କେନ୍ତା ସୁନ୍ଦର୍ ଦିଶୁଛେ ଜାଗାଟା। ଆମେ 5 ବଜେନୁ ଯାଇଥିଲୁ, 4 ବଜେ ଉଠଲୁ, ଗୁଧାବୁଡ଼ା ଘରେ କଲୁ ସବୁ, ଆଉ 5 ବଜେ ବାହାରି କରି ଯାଇଥିଲୁ। ଦେଖୁନ୍, ଇଟା ମୁଇଁ ଡଙ୍ଗା ଉପରେ ରଖିକରି ଦିଆମାନକୁ ଜାଲୁଛେଁ। ଦେଖୁନ୍, ଇଟା ଫୁଲ୍ ଗୁଟେ ଗୁଟେ ରଖୁଛେଁ। ଆଉ ସାଙ୍ଗମାନେ, ଇଟା ଆରାଧ୍ୟାକେ ଦଉଛେଁ ତାର୍ଟା ଓହ୍ଲାବା ବୋଲି। ଇଟା ଦେଖୁନ୍, ତାର୍ଟା ତାପନେ ସେ ନିଜେ ଓହ୍ଲାଲା। ଇଟା ଦେଖୁନ୍, ଓହ୍ଲେଇ ସାଇଲୁନ ଡଙ୍ଗା। ଆମର୍ଟା ଡଙ୍ଗା କେନ୍ତା ଓହ୍ଲି ଓହ୍ଲି ଯାଉଛେ ଦେଖୁନ୍ ସାଙ୍ଗମାନେ। ଓ ଆମେ ଇଟା ଡଙ୍ଗା ଓହ୍ଲେଇ ଆସିଥିଲୁ ତାଲପଟିଆର ନଏଦ୍କେ, ଯେନ୍ଟା କି ଝାରସୁଗୁଡ଼ାରେ ଅଛି, ଜାନିପାରୁଥିବେ ସାଙ୍ଗମାନେ। ଦେଖୁନ୍, ଇଟା ଘର୍ ବନେଇକିରି ପୂଜା କରିଛନ୍। ସେ ଗାଁରେ ଯେନ୍ତା ପୂଜା କରସନ୍ ବହ୍ନେ କି ନଦଖଣି। ଦେଖୁନ୍, ଓ କେତେ ଭିଡ଼୍ ଥିଲେ ଯେ ନାଇଁ କହ। ଆଉ ଇଟା ଆମେ ଡଙ୍ଗା ଓହ୍ଲେଇ ଉହ୍ଲା କରି ଘରକେ ଆସୁଛୁଁ। ଦେଖୁନ୍, ଇଟା କେତେ ଭିଡ଼୍ ଥିଲେ ଯେ ବାଇକ୍, କାର୍ ସବୁ, ଅଟୋ ସବୁ, କେତେଟି ଗାଡ଼ି ମଟର ବି ଭିଡ଼୍ ଦେଖୁନ୍ ଇଟା ଉପରେ। ଆମେ ଇଟା ଘରକେ ଯିମୁ ଇହାଦେ ସାଙ୍ଗମାନେ।